ସକାଲୁ କିନି ଆମେ ଗାଧି ଆସିଥିଲୁ ନଦୀକେ, ଆର୍ ଏତ୍କି କୁହୁଡ଼ି ଚାକିଛେ ଯେ କିନି କାଣା କହେବ। ପୁରା ନଦୀରେ କିନି ସବୁ ଆଡ଼କେ ପୁରା କୁହୁଡ଼ି। ଆର୍ ଇଟା କିନି ପାଖାପାଖି 8 ବାଜିଥିଲା ନା, ସେତେବେଲର୍ ଭିଉ ଏ। ତ ଖରା ମାନେ ଉଘରେଇଥିଲା ନା, ଫେର୍ ବି ସବୁଆଡ଼େ ପୁରା କୁହୁଡ଼ି ଚାକି ଦେଇଥିଲା। ଆର୍ ସେ ଯେନ୍ ସୂର୍ଯ୍ୟ କାକା କିନି ଆମର୍ ଦିଶୁ ବି ନାଇଁ ଥିଲା। ତ ପୁରା ମାନେ ଥଣ୍ଡା ପାଗ, ସେଠି ଦୁଲଦୁଲି ଦୁଲଦୁଲି ଆମେ ଗାଧି ଦେଇଛୁଁ। ଘରେ ବି ଗାଧସୁଁ ବଲ ତ, ଲେକିନ୍ କେବେ କେବେ ବାହାରକେ ବି ଯିବାର୍ କଥା ଗାଧବାର୍ ଲାଗି। ତ ହେଥିର୍ ଲାଗି ଆମେ ନଦୀକେ ଆସିଥିନୁ ଆଜିକା। ଆର୍ ପୁରା ଥଣ୍ଡା ଥଣ୍ଡା ପାଏନ୍ ବୁଆ ଗୋ। ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ହେଇଥିବେ। ଆମେ ବି ସମସ୍ତେ ବହୁତ ଭଲ୍ ଅଛୁଁ। ଆଜି ଫେର୍ ଗୁଟେ ଛୋଟିଆ ଭ୍ଲଗ୍ ଭିଡ଼ିଓକେ ସମସ୍ତଙ୍କୁ ମୁଇଁ ସ୍ୱାଗତ କରୁଛେଁ। ଯଦି ଆପଣମାନଙ୍କୁ ଆମର ଭିଡ଼ିଓ ଭଲ୍ ଲାଗ୍ସି ତ ଲାଇକ୍ ଟେ କରବେ, ସେୟାର ଟେ କରବେ, ସବସ୍କ୍ରାଇବ୍ ଟେ କରବେ। ହଁ, ସବୁ ଗୁଟେ ଗୁଟେ କରିଦେବେ, ଲାଇକ୍ ବି ଗୁଟେ କରିଦେବେ, କମେଣ୍ଟ ଚାର୍ ପାଞ୍ଚଟା କଲେ ବି ଚଲବା ବୋଲେ ତ ହେନ୍ତା ନାଇଁ ସେ। ତ ଏବେ ଆମେ ଗାଧି ବୁଡ଼ିକରି ଆସିନୁ, ନଦୀକେ ଗାଧି ଯାଇଥିନୁ, ବହୁତ କୁହୁଡ଼ି, ବହୁତ ପୁରା ଇଟା ଥିଲା। ଦେବ୍ ଲାଗି ପିନ୍ଧିଥିନି ବି ସୁଟର, ସେଟା ମୁଇଁ ପାସ୍କେ ନାଇଁ ନିଅ, ବାହାରକେ ବାହାର କରିଦେ ହେଟାକେ। आज खाने में क्या है मामा? ହେଦରେ, ହେଦରେ ଭଞ୍ଜା ଯାଉଛନ୍ତି। ଆମର ସାକ୍ଷୀ କେନ୍ ଉଡ଼ା ଲାଗୁଛେ ମତେ। ଆୟୁ ତ ସାକ୍ଷୀ କେନ୍ ଉଡ଼ା ଲାଗୁଛେ। ଆମର ଘରତି ଚପଲ ରଖବାର୍ ଲାଗି ଜାଗା ଅଛି, ମତେ ବାର ଦୁଆରେ ରଖସି। ପହଲା ତ କିନି ଗ୍ୟାସ୍କେ ପୁଛି ଦେସି ବେନି, କାରଣ ମୁଇଁ ଗାଁ ଗଲା ଦିନୁ ଗ୍ୟାସ୍ ପୁଛା ହେବାର୍ ନାଇଁ। କାଲି ଏତ୍କି ଜଲ୍ଦବାଜି ବାଲା ଦିନ ଥିଲା, ଏନ୍ତା ଦିନ ଥିଲା ଯେ କିନି ମାନେ ମତେ ଟାଇମ୍ ହିଁ ନାଇଁ ମିଲଲା। ସେଥିର୍ ଲାଗି ଭାବଲି ଆଜ୍ ପହଲା ଗ୍ୟାସ୍ ପୁଛସି, ତାର୍ ପରେ ଯାଇକରି କାଣା ବନାମି ବୋଲିକରି। ତ ହେନ୍ତା ଦେଖ, ମଡ଼ିଆ ଗୁଣ୍ ତ ନାଇଁ କାଏଁ, ଇଥର କିନି 5 କେଜି ଲେଖା ମଡ଼ିଆ ଫେର୍ ଦେଇଛେ କାଲି ପରଦିନେ। ତ ହେଥିର୍ ଲାଗି ମୁଇଁ ଭାବଲି କିନି ମଡ଼ିଆ ତ ହେନ୍ତା ବି ରହିଯାଉଛେ ବହୁତଟେ, ତ ସେଟାକେ ଚକେଲ୍ ହିଁ ବନେଇ ପକାସି ବୋଲିକରି। ତ ଇଥର କିନି ଗୁଣ୍ ଟିକେ ବାକି ଅଛେ, ତ ସେଟାକେ ଚକେଲ୍ ବନେଇ ଦଉଛେ। ଆର୍ ଯେନ୍ ମଡ଼ିଆ ଅଛେ କିନି ସେଟାକେ ଏନ୍ତା ରୁଚା ରୁଚି କରମି ଧୁଇ ଧୁଆ କରି। ତ ସିଆଡ଼କେ କିନି ଝୁନୁ ହେଟା ଟେଲର ଶିଖବାର୍ ଲାଗି ଚେଷ୍ଟା କରୁଛେ, ଯେନ୍ଟା କି ତାର୍ ହାତେ ଅସମ୍ଭବ ବାଗି ଲାଗଲା ନା ମତେ। ଆରୁ ସେ କିନି ମାନେ ଟିକେ ମାଡ଼ବାର୍ ବି ନାଇଁ ତାଲେ, ମାଡ଼ି ବି ନାଇଁ ଜାନବାର୍ ତାଲି ବୋଲେ। ତ ପହଲା ଆଜି ଦିନ କିନି ହେଥିର୍ ଲାଗି ସେ ଆଜ୍ ହିଁ ଶିଖୁଛେ। ତେବେ ମୋର୍ ଟେଲର ଦେଖଲା ବୋଲିକରି ସେଟା ବି କେତେ ଡରି ଡରି କରି ଚଲଉଛେ ଯେ କେଜାନି। ତ ମୁଇଁ କହିଲି ତୁଇ କାଗଜ ଦି କରି କିନି ମାଡ଼ବାର୍ଟେ ଶିଖ ପହେଲା, ଆରୁ ତାପରେ ଧାଡ଼ି ସିଧା କରବୁ, ତାପରେ କପଡ଼ା ଗୁଟେ ନେଇକରି ସିଲାବୁ ବୋଲିକରି। ତ ମତେ କିନି କମେଣ୍ଟ କରସନ୍ ଯେ ତମେ ଟେଲର ଆନଲ ଯେ ତମେ ଶିଖଲ ନା କି ନାଇଁ ଶିଖବାର୍ ତାଲି, ଭିଡ଼ିଓ ନାଇଁ ଦେବାର୍, ଏନ୍ତା ସିଲାବାର୍ ଭିଡ଼ିଓ ମାନେ ଦେତ କିନି ବୋଲିକରି। ତ ଦେଖ, ପହେଲା ଜିନିଷଟା କିନି ମୁଇଁ ୟୁଟ୍ୟୁବରେ ଭିଡ଼ିଓ ବନାବାର୍ ଇଛନ୍ ବହୁତ ଜରୁରୀ ଅଛେ, କାରଣ ମତେ ପଇସା ଟିକେ ଜରୁରତ ଅଛେ। ତାର୍ ସାଙ୍ଗେ ସାଙ୍ଗେ କିନି ମତେ ୟୁଟ୍ୟୁବରେ କିନି ଭିଡ଼ିଓ ପୋଷ୍ଟ କାଣା କରମି, ମୁଇଁ କିନି ବ୍ଲାଉଜ୍ କଟିଂ ଏସବୁ ଶିଖଲି ନା, ବାକି ଡିଜାଇନ୍ ମାନେ ନାଇଁ ଶିଖବାର୍ ବୋ, ସିମ୍ପଲ୍ ଖାଲି ଯେନ୍ତା କି ନିକେ ହେନ୍ତା କାଟି ଜାନିଛେଁ, ଯେନ୍ତା କି ମାନେ ନର୍ମାଲ୍ ମୁଇଁ ପିନ୍ଧସି ଯେନ୍ତା ନିକେ ବିନା ଡିଜାଇନ୍ ବାଲା ବ୍ଲାଉଜ୍ ମାନେ, ହେନ୍ତା ନର୍ମାଲ୍ ଇଟା ଏଖା ମୁଇଁ କାଟି ଜାନିଛେଁ, ବାକି ସିଲାବାର୍ ଲାଗି ଟାଇମ୍ ନାଇଁ ମିଲବାର୍ ମତେ। କାଗଜରେ କିନି କଟିଂ କରି ଶିଖଲି ନା, ବାକି ମୁଇଁ ସିଲାବାର୍ ଲାଗି ଟାଇମ୍ ନାଇଁ ମିଲୁଛେ। ଆର୍ ଯେତେବେଲେ ମତେ ଟାଇମ୍ ମିଲୁଛେ ସେତେବେଲକେ ମୁଇଁ ଗାଁ ଯାଉଛେଁ, ନା ହେଲେ ଗାଁ ଯଦି ନାଇଁ ଯିମି କିଛି ନା କିଛି ରେସିପି ବନେଇ ବନେଇ କରି ଖଉଛେଁ, କାରଣ ଭିଡ଼ିଓ ବନଉଛେଁ ମୁଇଁ, ତ ହେଥିର୍ ଲାଗି। ତ ବେଶୀ କରି କିନି ମତେ ଟାଇମ୍ ନାଇଁ ମିଲୁଛେ, ତ ମୁଇଁ କିନି ୟୁଟ୍ୟୁବରେ ଦେଖି ଦେଖି ହିଁ ଶିଖଲି। ମତେ କମେଣ୍ଟ ବି କରିଥିଲେ ୟୁଟ୍ୟୁବରେ ଶିଖବ, ବହୁତ ବଢ଼ିଆ ଶିଖାସନ୍ ବୋଲି। ତ ମୁଇଁ ୟୁଟ୍ୟୁବରେ ହିଁ ଦେଖି ଦେଖି କରି ଶିଖିଛେଁ। ଆର୍ ଇନ କିନି ମାଡ଼ବାର୍ଟା ବି ଇଟା ମୁଇଁ ଫାଷ୍ଟ, ମାନେ ଆଘ କିନି ମୋର୍ ବହୁତଟା ଗୁଟେ ମୁଇଁ ଶିଖୁଥିଲି, ଲେକିନ୍ ସେତେବେଲକେ 4-5 ଦିନ ଶିଖି ଯାଇଥିନି। ତ ମୋର୍ ବାପା ରାଗ୍ ହେଲା କି ଆର୍ ମୁଇଁ ଶିଖି ନାଇଁ ଗନି ବଲ। ତ ମୋର୍ ବହୁତ୍ ଘରକେ ଶିଖି ଯାଉଥିନି ବୋଲି ନେ ସେ ହେନ୍ତା କିଛି କଥା ହେଇଥିଲା, ହେଥିର୍ ଲାଗି ରାଗ୍ ହେଲା କି କିନି ମୁଇଁ ଆର୍ ନାଇଁ ଗନି। ବୋଇଲେ ଆମର୍ ବାର୍ ଦୁଆରଟା ଏଖା କିନି ସେ ଗାଧି କରି ଆସିଲେ ଦେଖ, ଆମ୍ମା କିନି ଶୁଇଥିଲା, ଭାତ୍ ନାଇଁ ଦେଲା ଆମ ବାପାକେ। ତ ସେ ଆମ ବାପା କିନି ରାଗ୍ ହେଲା ମତେ, ମତେ ରାଗ୍ ହେଲା। ମୋର୍ ମା ଉପରେ ତ ରାଗ୍ କେବେ ବି ନାଇଁ ହଉଥାଇ କି କେବେ ଗୁଏଲ୍ ବି ନାଇଁ ଦଉଥାଇ କି କେବେ ଝଗଡ଼ା ବି ନାଇଁ ହଉଥାଇ ଦୁଇ ଲୋକର୍ ଭିତରେ। ଆମେ ତ କେବେ ବି ନାଇଁ ଶୁନବାର୍ ବଲ ତ, ନାହେଲେ ନାଇଁ କହିଦେତି କେଁ। ତ ଇନ ଚକେଲ୍ ଟିକେ ବନେଇ ଦଉଛେଁ ମୁଇଁ। ଆରୁ ପହେଲା ତ ଦୁଇ ଚାରିଟା ବନେଇ କରି ଚାହା ପହେଲା ଦେଇଦେସି, ତାର୍ ପରେ ଫେର୍ ମୁଇଁ ଆରାମସେ କରି ବନଉଥିମି ନା ବଇନି। ଆର୍ ଇଟା ମୁଇଁ ପହେଲା ବନେଇ ବନା ପକାଲି ଜଲ୍ଦି ଜଲ୍ଦି କରି। ଆରୁ ମଡ଼ିଆ ଚକେଲ୍ କିନି ବହୁତ ଭଲ୍ ଲାଗ୍ସି ବଲ ତ ଖାଇବାରେ କିନି, ଇଟା ହେଲ୍ଦି ବି ଥିସି, ଟେଷ୍ଟି ବି ଥିସି। ତ ଇଟା ମୁଇଁ କାଢ଼ିଦେଲି ପହେଲା। ତାପରେ ଝୁନୁକେ କିନି ଆଜ୍ ପୁରା ସର୍ଦି ହେଇଯାଉଛେ, ମାନେ ନାକ୍ ବାଟୁ କିନି ଥପ୍ ଥପ୍ ଥିପୁଛେ ପାଏନ୍। ତ କାଣା କରବ, ହେନ୍ତା ମାତ୍ର ସର୍ଦି ହେଇଯାଇଛେ। ତ ସେ ଆମର୍ ଗାଁରୁ ଆସ୍ନୁ ବେଲକେ କିନି ସେ ଯେନ୍ ଗାଡ଼ିର ହାବା ଲାଗି ଏଖା ହେନ୍ତା ହେଇଥିବା। ତ ଦେବକେ ଘିନି ଦେଇଥିନି ସ୍ୱେଟର, ଲେକିନ୍ ମୁଇଁ ପିନ୍ଧୁଛେଁ। କାଏଁଟାକେ କହେମି ଆର୍ ଆପଣମାନଙ୍କୁ ସେ କଥା, ସେଟା ତ ବହୁତ ହସ୍ବାର୍ କଥା ଏ। ଦେଖା। ୱାରେ। କେତେ ଜରା କଲର୍ ଅଛି। ବଢ଼ିଆ ଦିଶୁଛି ରେ। ଆମର୍ ଅଂଶିକା ସ୍କୁଲ ଯାଉଛେ କି ଫ୍ୟାସନ୍ ଶୋ ଯେ କେଜାନି, ଚୁଟି ଗୁଟେ, ତାରପରେ ଫେର୍ ଏଡ଼େ ବଡ଼ ଫୁଲା ଗୁଟେ, ସେଥି ଫେର୍ ଲିପଷ୍ଟିକ୍। ହଁ, ତ ମୁଇଁ ବି ହେନ୍ତାଟା ଗୁଟେ ଆନିଦେଇଥିନି। ଏଟା ତ ସାନମା ଆନିଦେଇଛେ, ମୁଇଁ ଆର୍ ଗୁଟେ ଆନିଦେଇଛେଁ। ତେ ସବୁ କ୍ଲିପ୍ ଆନିଦେଇଛେ, ସାନମା ଚୁଲି ପଟେ ଆନିଦେଇଥିଲେ। ଆର୍ ଇଟା ଗୁଟେ। ସେ ଚୁଲି କେନ୍ଟା ଯେ ଶୁନି ନା। ଆମର୍ ଦିନେ ଯେ ଆମେ ସ୍କୁଲ ଯାଉଥିନୁ, ନାକୁ ସିଗନ୍ ବାହାରୁଥିଲା, ମୁଡ଼ର୍ ବାଲ୍ ଛେତକା। ନାଇଁ। ଛି ରେ, ହେନ୍ତା ନି କର୍। ଯା ପଢ଼ି ଯା, ଯା, 10 ବାଜି। ଏ ଆୟୁ, ଜଲଦି ଗାଧ, 10 ବାଜି। ହଁ, ଯା, ହଁ, ଯା, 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 ଅଣ୍ଡା ଆନବୁ, ଯା। 10 ବାଜି ନା ରେ, ଗାଧ ଜଲଦି। ବାବୁ ଲୋକଟା ଦେଖ ପିନ୍ଧିଛେ ମୁଇଁ। ଇ ଯେନ୍ ସ୍ୱେଟର ଘିନି ନାଇଁ ଦେଇଥିନି କେଁ, ତ ଦେବ୍ କିନି ଭଲ୍ ନାଇଁ ଲାଗବାର୍ ମତେ ବୋଲିକରି କହେଲେ। ତ ଠିକ୍ ଅଛି, ତମକେ ଭଲ୍ ନାଇଁ ଲାଗୁଛେ ତ ମୁଇଁ ପିନ୍ଧି ପକାମି ବେନି। ବାକି ଦେଖବାର୍ କିନି ତାକର୍ ଯେନ୍ ନାଇଁ କେଁ, ସ୍ୱେଟରରୁ କିନି ମୋର୍ ଘିନି ଦେଲା ସ୍ୱେଟର ସେମାନକେ ବେଶୀ ମାନୁଛେ କିନି କହ। ସେଟା ପିନ୍ଧଲେ କିନି ଗୁଟେ ମାନେ କାଣା କହେମି, ସେ ଲୋକର୍ ଚଏସ୍ ହି ହେନ୍ତା, ଆର୍ ସେ ଲୋକର୍ ଚଏସ୍ କିନି ମତେ ପସନ୍ଦ ବିଲକୁଲ ହି ବି ନାଇଁ ଆସେ। ତାକର୍ ପ୍ୟାଣ୍ଟ ସାର୍ଟ ଠାନୁ ନେଇ କରି କିନି ତାକର୍ ଇନର ୱେର୍ ତକ୍ ମତେ ପସନ୍ଦ ନାଇଁ ଆସେ। ତ ମୁଇଁ କାଣା କହେମି ଆର୍ ଆପଣମାନକୁ, ତ ମୁଇଁ ହରେକ୍ ଜିନିଷ୍ କିନି ମୋର୍ ପସନ୍ଦରେ ହିଁ ଚଲାସି, ଜାନିଛ କିନି। ଆର୍ ଇଟା କିନି ସବୁ ମେହେଜି ମାନକର୍ ଅଧିକାର ଅଛି ଯେ ତାକର୍ ମୁନୁଷ୍ ମାନକେ କିନି ତାକର୍ ପସନ୍ଦରେ ପିନ୍ଧାବାର୍, ମାନେ ତାକର୍ ଅଧିକାର ଅଛି, ଜାନିଛ। ମୁଇଁ ହେନ୍ତା ମାନସି। ଆର୍ ଯେନ୍ ମେହେଜି ଯଦି ରୋକ୍ ଟୋକ୍ ନାଇଁ କରବାର୍ ଯେ ତମେ ଏନ୍ତା ନାଇଁ ପିନ୍ଧ, ହେନ୍ତା ନାଇଁ ପିନ୍ଧ, ଏଟା ନାଇଁ ଲଗ, ହେଟା ନାଇଁ ଲଗ ବୋଲେ, ସେ ତାର୍ ମେହେଜି ହିଁ ନାଇଁ ସେ, ମତେ ହେନ୍ତା ଲାଗ୍ସି। ଆର୍ ଯେନ୍ ମୁନୁଷ୍ ମାନକେ ଯଦି ଖରାପ୍ ଲାଗୁଛେ ବେଲେ କିନି ସେ ଲୋକ୍ ମାନେ ମେହେଜି ହିଁ ନାଇଁ ଆନ, କାଁ କରି ଆନବ ନି କେଁ? ତ ମୋର୍, ହଁ, ଦେବ୍ ହେନ୍ତା ଆମର୍ ଇନ ଗୁଟେ ଛାରି ହେଇଗଲା, ହେଇ କଥାର୍ ଲାଗି ଜାନୁଛ, ସେ ଯେନ୍ ଡ୍ରେସ୍ ପିନ୍ଧା ପୁନ୍ଧି କଥା ଲାଗି ହେନ୍ତା ଗୁଟେ ହେଇଗଲା ଜିନିଷ। ତ ଛାଡ଼ ସେ କଥା। ଆରୁ ଦେବ୍ କେ କିନି ମୁଇଁ ଯେନ୍ଟା ଆନି ଦେଇଛେଁ ହେଟା ତ ବହୁତ ମାନୁଛେ। ତ ମତେ କିନି ଜଣେ କମେଣ୍ଟ କରିଥିଲେ ଯେ ତମେ ପିଲା ଲୋକଟାକେ ପିନ୍ଧୁଛ ବୋଲିକରି। ତ ପିଲା ଟୁକିଲ୍ କାଣା ବୋ, ଆରୁ ଆମେ କାଣା, ମୁଇଁ ତ ଆଗେ ଦେବ୍ର ସାର୍ଟ ପିନ୍ଧି ଦଉଥିନି, ତାକର୍ ଜିନ୍ସ ପିନ୍ଧି ଦଉଥିନି, ତାକର୍ ନିକର୍ ପ୍ୟାଣ୍ଟ ପିନ୍ଧି ଦଉଥିନି। ହାଟା କାଣା ଏ, ଦୁଇ ଲୋକ୍ ଆଗେ ପାତଲା ପାତଲା ଥିନୁ ଯେ କିନି ମତେ ହେଇଯାଉଥିଲା, ଲେକିନ୍ ଏବେ ମତେ ନାଇଁ ହେବାର୍ ବେଲିକେ ମୁଇଁ ତାକର୍ଟା ପିନ୍ଧିକରି ଫଟୋ ବି ନାଇଁ ହେବାର୍ କି ଭିଡ଼ିଓ ବି ନାଇଁ ବନାବାର୍। ମୁଇଁ ଆଗର୍ ଯେତେ ବି ମୁଇଁ ଘିନିଥିମି ମୋର୍ ଲାଗି ଟି ସାର୍ଟ ବେଲେ କିନି ସେଟା ବି ପିନ୍ଧିଦେବେ, କାରଣ ମୁଇଁ ପିଲା ଲୋକଟା ହିଁ ଘିନମି ଟି ସାର୍ଟ, ତ ସେମାନେ ସେଟା ବି ପିନ୍ଧିଦେବେ। ମୋର୍ ତାକର୍ ଲାଗି ଟି ସାର୍ଟ ଘିନିଦେବେ, ମୁଇଁ ପିନ୍ଧିଦେମି, ପୁରା ହେନ୍ତା ହଉଥିଲା ଆମର୍ ଭିତରେ। ମାନେ ତାକର୍ଟା ମୁଇଁ ପିନ୍ଧୁନି, ମର୍ଟା ସେମାନେ ପିନ୍ଧୁଥିଲେ, ତ ହେନ୍ତା ହଉଥିଲା। ବାକି ଏବେ ହେନ୍ତା ନାଇଁ ନା ବଲ ତ ମୁଇଁ ତ ଭୁସ୍କି ହେଇଗନି, ମର୍ଟା ଆର୍ ହେ ଲୋକେ ହେବା ତଲି କେ କହ। ତ ଇଥର କିନି ହେ ସ୍ୱେଟର ଟିକେ ମାନେ ତମେ ମିଡ଼ିୟମ୍ ସାଇଜ୍ ମଙ୍ଗେଇଥିନି, ବାକି XL, double XL କେ ବି ହେଇଯିବା, ପୁରା ହେନ୍ତା ମାନେ ଘିଚି ହଉଛି ବଲ ତ। ତ ମୁଇଁ ନ ବାଛୁଥିନି ମୂଲା ଶାଗ୍, ଯେନ୍ଟାକି କାଲିର୍ ଆମେ ବଜାରରୁ ଆନିଥିଲୁ। ଆର୍ ଝୁନୁ ସିଆଡ଼େ ବସିକରି ସାୟଦ୍ ମୋବାଇଲ୍ ଦେଖୁଛେ କି ଆମେ ଏନ୍ତା କଥା ହଉଥିଲୁ ଯେ କାଣା ଗୁଟେ କଥା ହଉଥିଲୁ। ଆରୁ ଏନ୍ତା ଦେଖ, ଘରକେ କିନି ଲୋକ୍ ବାକ୍ ଆସିଥିଲେ କେନ୍ତା କିନି ଭଲ୍ ଲାଗୁଥିସି ବୋ, ମନ୍ ଲାଗି ରହୁଥିସି ଜାନିଛ କଥାବାର୍ତ୍ତା ହେବାକି। ଇଟା ଦେଖ, ମୁଇଁ ଗୁଟେ ଲୋକ୍ କିନି ଡୁଡ଼ମି ବାଗିରେ ବସିଥିସି, ଆର୍ ଇସନ୍ ଶାଗ୍ ବାଛୁଥିସି। ବାକି ଇଟା ଟିକେ ଗପସପ ମାରି ମାରି କରିକିନି କେତେ ବଢ଼ିଆ ମୋର୍ କାମ୍ ବି ସରି ଯାଉଛେ ନି। ତ ବସ୍ ସେଟା ଥିଲା କଥା। ଆରୁ ପିନ୍ଧବେ ନାଇଁ ପିନ୍ଧିକରି କେନ ବାଟ୍ ଅଛେ? ମୁଇଁ ତ ଆଜକାଲ୍ ସବୁ ହିଁ ଘିନି ଦେସି। ମୁଇଁ ଯେବେ ବି କହେସି କିନି ଯେ ମତେ କିଛିଟା ଗୁଟେ ନାଇଁ ଘିନି ଦିଅ ବୋଲିକରି କିନି, କ୍ୟାଁ ବଲସନ୍ ମତେ, ମୋର୍ ଲାଗି ତ ସବୁଟା ତମେ ଘିନୁଛ, ମୁଇଁ ଫେର୍ ତମର୍ ଲାଗି କାଣା ଘିନି ଦେମି, ମୁଇଁ ଜାନସି କ୍ୟାଁ? ଆର୍ ଏକ୍ଚୁଆଲି କିନି ତାକର୍ ପସନ୍ଦ କରିକିରି ମତେ, ଯେତେବେଲେ ମୁଇଁ ପଲେଇ ଆସିଥିଲି, ତ ହେତେବେଲକେ କିନି ମୁଇଁ ଆସ୍ଲା ଟାଇମ୍ର କଥା ଏ, ମାନେ ଦୁଇଟା ଶାଢ଼ୀ ଆନି ଦେଇଥିଲେ ମତେ। ସେ ମାନେ ସେଟା ତାକର୍ ପସନ୍ଦରେ ଦୁଇଟା ଶାଢ଼ୀ ଘିନି ଦେଇଥିଲେ ସେ ଟାଇମ୍ରେ, ଯେତେବେଲେ କି ମୁଇଁ ଘରୁ ବି ନାଇଁ ବାହାରୁଥିନି, ପହେଲା ମାସର କଥା, ଯେନ୍ଟାକି ମତେ ଲିଆଡ଼ ଗାଁରେ 2-3 ଦିନ ହଉଥିଲା। ତ ସେତେବେଲର୍ କଥା, ତ ସେ ବେଲକେ କିନି ସେମାନେ ହିଁ ତାକର୍ ପସନ୍ଦରେ ଆନି ଦେଇଥିଲେ। ତାର୍ ପରର୍ ଠାନୁ କିନି ଆଏଜ୍ ତକ୍ ମାନେ ତାକର୍ ପସନ୍ଦରେ କିଛିଟା ବି ନାଇଁ ଆନି ଦେଇଥାଇ। ଇଥର ଗୁଟେ ଆନି ଦେଇଛନ୍ ବେଲେ ସ୍ୱେଟର ତାକର୍ ପସନ୍ଦ କରିକିନା, ଯେନ୍ଟାକି ଭଲ୍ ଲାଗୁଛେ। ଫେର୍ ବି ମୁଇଁ ବାଖନିମି, କେଁଥିର୍ ଲାଗି କହ ତ, ମୋର୍ ପାଖେ ଅଲରେଡ଼ି ଗୁଟେ ପିଙ୍କ ସ୍ୱେଟର ଅଛେ, ତାର୍ ପରେ ଫେର୍ ଡାର୍କ ପିଙ୍କ କଲର୍ ଗୁଟେ ଫେର୍ ଆନି ଦେଇଛନ୍। ମାନେ ପିଙ୍କ ପିଙ୍କ କଲର୍, ଆର୍ ସବକେ ଜଣା ଯେ କିନି ମତେ ପିଙ୍କ କଲର୍ ହିଁ ପସନ୍ଦ। ମୁଇଁ ହରେକ୍ ଜିନିଷ୍ କିନି ପିଙ୍କ କଲର୍ରେ ଲଗେଇ ପକାସି, ମାନେ ମୋର୍ ସ୍ୱେଟର ହେଲା, ଡ୍ରେସ୍ ହେଲା, ହରେକ୍ ଜିନିଷ୍। ତାପରେ କିନି ଇନ ମୂଲା ଯେନ୍ତା ଆମେ ଦେଖିଛୁଁ କିନି ତିନ୍ହି ମୁହିଁ ପଟକେ କାଣା ଲାଗଲା ଜାନୁଛ? ଭୋକ୍। ତ ଫେର୍ ଭୁଜା ଦୁରା ଆନିକରି ମୂଲା ସାଙ୍ଗେ କତରି ଦେମା। ଖାଲି ମୂଲାକେ ଖଉଥିଲୁଁ କିନି, ତ ତାପରେ କିନି କହେଲୁଁ, ଯାରେ ଝୁନୁ ଲିଆ ଦୁରା ଆନବୁ, ଲିଆ ସାଙ୍ଗେ ଖାଏମା ବୋଲିକରି। ଭଲ୍ ଲାଗ୍ସି ନା ମୂଲା ଲିଆ କରି ଖାଏଲେ। ଇଆଡ଼କେ ଫେର୍ ଖରା କରୁଛେ କିନି, ତ ଭଲ୍ ଲାଗୁଛେ। ଆର୍ ସିଆଡ଼େ ସେଟାକେ ଖାଁସି ସର୍ଦି ନାଇଁ କହନା, ଛିଁ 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 କରିକରି ତାର୍ ଦିନ୍ ଯାଉଛେ ବିଚାରୀ ରେ ଗୁଲଗୁଲା। ମତେ ଘାଏ ଘାଏ ହସି ଲାଗ୍ସି ବୋ, ଗୁଲଗୁଲା ଲାଗ୍ସି ହେଥିଲାଗି। ତ ଲୋକେ କାନ୍ଦି ଲାଗଲେ ମତେ ହସି ଲାଗ୍ସି। ତ ବସ୍ ହେଇଟା କଥା ଆରୁ। ତ ଆପଣମାନେ ତ ଆମର୍ ଭିଡ଼ିଓ ସବୁଦିନ୍ ଦେଖସନ୍, ତ ଆପଣମାନଙ୍କୁ ଯଦି ଭଲ୍ ଲାଗ୍ସି ତ କମେଣ୍ଟଟେ ବି କରିଦେବ ଆର୍ ଲାଇକ୍ଟେ ବି କରିଦେଇଥିବ। ଯଦି ଏନ୍ତା ଏନ୍ତା ଭିଡ଼ିଓ ଦେଖବାର୍ ଲାଗି ଚାହୁଁଛନ୍ ବେଲେ ସବସ୍କ୍ରାଇବ୍ ବି କରିଦେବ ହେଲା। ତ ଚାଲ ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରିଦିଅ। 1, 2, 3, 4, 5, 6। ହାଏ ଭିକାରୁଣୀଟା ଗୁଟେ ରେ ମୁଇଁ। ତାପରେ ଏନ କିନି ମୁଇଁ ଚାଉଲ୍ ଲଗେଇଥିଲି, ପାଏନ୍ ଟିକେ ବସେଇ ଦେଇଥିନି ଆଘ, ତାପରେ ଚାଉଲ୍ ଧୁଇକରି ଆନଲି ଆର୍ ତାପରେ ଏନ ମୁଇଁ ବସେଇଦେଲି। ଚାଉଲ୍ ଟିକେ ବସେଇ ଦେଇଥିବି ବେଲେ ତାରପରେ ରନ୍ଧା ରୁନ୍ଧି ବେଲକେ କିନି ଟିକେ ଜଲ୍ଦି ସୁବିଧା ହେସି ଆରୁ। ତ ଆମ ମଝିଆ ମା କହୁଥିଲା ଯେ ପଖାଲ୍ କରବୁ ବୋଲିକରି, ତ ହେଥିର୍ଲାଗି ବଡ଼ଟା ଗଞ୍ଜେ ରାନ୍ଧୁଛେଁ, ନାହେଲେ ଛୋଟ୍ଟା ଗଞ୍ଜେର୍ ଭାତ୍ ବି ହେଇଯାଏତା। ଏନ ମୂଲା ଡାଲ୍ ଆର୍ ଶାଗ୍କେ କରି ମୁଇଁ ଧୁଇ କରି ଆନିଥିଲି ନା, ସିଆଡ଼କେ ମୁଇଁ ବସେଇ ଦେସି। ତ କଢ଼େଇଟେ ଯେନ୍ତା ମୁଇଁ ବସେଇଛେଁ କିନି, ଝୁନୁ ଆସିକରି ପଚାଡ଼ିଟା ମତେ ଢାକି ଦଉଛେ। ଆମେ ଦୁଇଟା କିନି ସବୁବେଲେ ଏନ୍ତା ହିଁ ମାନେ ଲାଗୁଥିସୁଁ ଆର୍ ସବୁବେଲେ ହିଁ ଲଢୁଥିସୁଁ ବୋଲ ତ। ମାନେ ଏନି ଟାଇମ୍ ହିଁ ଲଢୁଥିସୁଁ। ମୋର୍ ମଝିଆ ନାନୀ ସାଙ୍ଗେ ବି କିନି ଆମେ ହେନ୍ତା ସବୁବେଲେ ଲଢୁଥିମା। ସେ ଯେନ୍ତା କିନି ବିହା ହେଇକରି ଗଲା ବୋ, ମୁଇଁ କିନି ମାନେ ଆସ୍ନି ଛାଡ଼ି କରି, ତାପରେ ଘରକେ ଯେନ୍ତା ଦେଖିନି କିନି, ମାନେ ଯେଦିନ ଗନସନ୍ ଥିଲା କିନି, ସେଦିନ ବି ଆମେ ଦୁଇଟା ଲଢିଥିନୁ ଚପଲ୍ ଲାଗି, ଜାନିଛ। ଯେନ୍ତା ଚପଲ୍ ଲାଗି ଲଢନୁ ଯେ ସେ ଚପଲ୍ ନା ମୁଇଁ ପିନ୍ଧନି, ନା ସେ ପିନ୍ଧଲା, ନା ସେ ମୋର୍ ମା ପିନ୍ଧଲା। ମାନେ ଆମେ ତିନି ଜଣ ଭିତରେ କେନ୍ ବି ସେ ଚପଲ୍କେ ନାଇଁ ପିନ୍ଧନୁ। ତ ତାର୍ ଆର ଦିନ ଯେନ୍ତା କିନି ଆମେ କନିଆ ଛାଡ଼ି କରି ଆସ୍ନୁ, ରାତିର୍ ବେଲେ ତ ମୁଇଁ ନାଇଁ ଯାଇ, ମାନେ ଆମେ ପୁରା, ମାନେ କାଣା କହେମି, ଆମେ ଦୁଇ ବହିନୀ ଯେନ୍ ଥିନୁ ଯେ ପୁରା ଟମ୍ ଆଣ୍ଡ ଜେରି, ଜାନୁଛ କିନି, ଦୁଇ ଲୋକକେ ଦୁଇ ଲୋକ୍ ଛିଆ ଟୁଆ ନାଇଁ ସେ, ଦୁଇ ଲୋକକେ ଦୁଇ ଲୋକ୍ କିନି ଏନ୍ତା ମାର୍ ଲାଗ୍ମା ଯେ ନାଇଁ କହ। ଫେର୍ ବି କିନି ଆମେ ସଙ୍ଗ୍ ହେଇକରି ଦୁଇ ଲୋକ୍ ହାତ୍କେ ଧରା ଧୁରି ହେଇକରି ଗାଧି ଯିମା, ହେ ଆମର୍ ଭିତରେ ହେଟା ଥିଲା। ତ କିନି ସେ ଯେତେବେଲେ ବିହା ହେଇକରି ଗଲା ବୋଲ ତ, ସେତେବେଲକେ ଛାଡ଼ି କରି ଆସ୍ଲା ପରେ ମୁଇଁ ରାଏତ୍ ଭର୍ ବସ୍ ଖାଲି କାନ୍ଦିଛେଁ, ମୋର୍ ମୁହୁଁ କାନ୍ ଏନ୍ତା ଫୁଲା ଯେ କିନି କଥାକେ ଏଛେନ୍ କାଟିଦେଲା ସବୁ, ଆର୍ ନିଜେ ନିଜେ ଭଏସ୍ ଓଭର୍ ଦଉଛେ। ଫୁଲି ଯାଇଥିଲା ମୋର୍ ମୁହୁଁ ହେ। ତ ମୋର୍ ମୁହୁଁ ଯେତେବେଲେ ଫୁଲିଥିଲା କିନି ମୁଇଁ ଆରୁ 4-8 ଦିନ୍ କିନି ଏନ୍ତା ପୁରା ଭରମି ଯିମି ସେ ଅଛି ଅଛି ବାଗି। ତାପରେ ଦିନ୍ଟେ କିନି ଫୋନ୍ କରିଥିଲା ଯେ ପୁରା ମାନେ ଖାଇଲା ବେଲେ ବି କହେମି ଯେ କିନି ଲିଲିଟା ଫେର୍ କାଢ଼ବାର୍ ଥିଲା କେଁ ଯେ ଏନ୍ତା ପୁରା ବୋଲିକରି, ଆରୁ ଥାଲି ବି, ହଁ, ନାନୀ ନି ବୋଲୁଥି, ଲିଲି ବୋଲୁଥିନି। ତ ତାପରେ କିନି ଯେତେବେଲେ କିନି ଆମେ ପୁରା ସେ ଫୋନ୍ କଲା ମତେ, ହେଁ, ଦିନ୍ଟେ, ତ ସେତେବେଲେ ମୁଇଁ ଫୋନ୍ ଥି କଥା ନାଇଁ ହଉଥି, ମତେ ଖୁବ୍ ଲାଜ୍ ଲାଗେ। ତାପରେ ସେ ଆମର୍ ବାପା କିନି ପୁରା ରାଗ୍ ନାଇଁ କହନା, ପୁରା ଠେସି ଦେବାକେ ବେଲ୍ ନାଇଁ, ନାଇଁ କଥା ହଉଛି ବୋଲିକରି। ତାପରେ ହେଦିନ ମୁଇଁ ମୋବାଇଲ୍ ଧରବା ଷ୍ଟାର୍ଟ କନି ଯେ ଆଜ୍ ଇ ଜାଗାତେ ଅଛେଁ। କରତି ଆଜ୍ ନୁନ୍ ଲଗା ପାସରି ଥିଲା। ହଁ, ଲାଜ ଭାଗ୍ ଇଆଡ଼େ। ମୂଲା ଡାଲତି ନୁନ୍। ମୋର୍ ସବୁ କାମ୍ କେ ଏନ୍ତା ବତରେ ଡିଷ୍ଟର୍ବ କରୁଛେ ଯେ କିନି ଇଟାକେ ଘାଏ ଘରୁ ନିକଲେ ଦେମି ବାଗି ଲାଗୁଛେ। ତ ଇନ ମୁଇଁ ଯାଉଥିଲି ଚୁଆଁ ଶାଲ୍କେ ଆରୁ ଝୁନୁ କିନି କପଡ଼ା ଲତା ଅଖଲଉଥିଲା କି ଖୁରି ଗିନା ମାଜୁଥିଲା। ତାର୍ କାମ୍ ହିଁ ହେଟା ବୋ, ସେ ଖୁରି ଗିନା ମାଜବା ନା କପଡ଼ା ଲତା ଅଖଲାବା। ତ ମୁଇଁ କିନି ଇନ ରାଏସ୍ ଦୁରା ଧୁଇ ଦଉଛେଁ। ଇ ରାଏସ୍ କିନି ମୁଇଁ ଆନିଥିନି ଦଶରା ମାସେ, ଯେତେବେଲେ ଅଂଶିକା ଜିଉଁତିଆ କର୍ମି ବଏଲା, ହେତେବେଲେ ଆନିଥିଲି। ତ ସେତେବେଲେ ନେଇକେଁ ଇଟାକେ ପାଏନ୍ ବାଦଲ୍ ଲାଗି ମୁଇଁ ଧୁଇ ନାଇଁ ଥିଲି, ତ ବନେଇ ବି ନାଇଁ ଥିଲି। ଖାଲି ଦୁକାନର୍ ଲଡୁ ଦୁଇଟା ଘିନି ଆନି ଦେଇଥିଲେ, ରାଏସ୍ ଲଡୁ। ତ ଆଜ୍ ଇଟାକେ ମୁଇଁ ଭଲସେ କରି ଧୁଇ ଧୁଆ ଦେଇକରି କିନି ଇଟାକେ ମୁଇଁ ଛାନି ଦଉଛେଁ। ଛାନି କରି ଇଟାକେ ମୁଇଁ ଶୁଖେଇ ଦେମି। ତ ଇଟାର୍ କିନି ଗୁଟେ ମିଠାଇ ବନାମି, ଯେନ୍ଟା କି ଥଣ୍ଡା ଦିନେ ବହୁତ ଲୋକ୍ ବନାସନ୍। ତାର୍ ସାଙ୍ଗେ କିନି ମୁଗଫୁଲି ଦୁରାକେ ବି ଧୁଇ କରି ମୁଇଁ ଶୁଖେଇ ଦେମି। ନାଇଁ ଧୁଇଲେ ବି ମତେ ଫରକ୍ ନାଇଁ ପଡ଼େ ବୋ, ମୁଇଁ ଖାଇଦେସି ହେନ୍ତା। ବାକି କାଁ କରବ କହ, ସେ ମଝିଆ ମା ଅଛେ କିନି, ତ ସେ ଜିଏଁ ନାଇଁ ଦିଏ ନାଇଁ ହେଲେ। ତ ଇଟାକେ ଧୁଇତୁ କିନି, ଧୁଇତୁ କିନି, ଧୁଇତୁ କିନି ବଲବା, ନାଇଁ ହେଲେ ତ ମୁଇଁ ତ କେଚରା ସାଙ୍ଗେ ବି ଖାଇଦେବାର୍ ଲୋକ୍ ହେଁ। ତ ତାପରେ କିନି ଇନ ମୁଇଁ କୁଲା ଗୁଟେ ଥି ଦେନି ଆର୍ କୁଲାରେ ଇଟା ଶୁଖେଇ ଦେମି। ସେତ୍କି ଭିତରେ କିନି ଶାଗ୍ ବି ମୋର୍ ହେଇଯାଇଥିଲା, ଇଆଡ଼େ ଭାତ୍ ବି ମୋର୍ ହେଇଯିବା। ଏକା ସାଙ୍ଗେ ପୁରା ସବୁ ଦୁଇ ଚାରିଟା ଜିନିଷ୍ ଯେତେ ବି ବନାବାର୍ ଅଛେ, ଏକା ସାଙ୍ଗେ ସରିଯିବା। ତ ଚାଲ ଫେର୍ ମୁଇଁ ଇଟାକେ ଶୁଖେଇ କରି ଆଏସି। ଶାଗ୍ ବସେଇ ଦେଇଛେଁ, ଖଟା ବସେଇ ଦେଇଛେଁ, ତାର୍ ସାଙ୍ଗେ ଭାତ୍ ବି ବସେଇ ଦେଇଛେଁ। ତ ମତେ କିନି ଆଏଜ୍ କାଏଲ୍ ଟିକେ ସେ ମୋର୍ ବଡ଼୍ ନାନୀର୍ ବି ଟିକେ ଟିକେ ସୋର୍ ଆଏସି ବୋ, ସବକେ ଟିକେ ଟିକେ ସୋର୍ ଆଏସି। ଏଛେନ୍ ଦେଖନୁ, ଆମେ କିନି ଯେତେ ବି ଥିନୁ, ମାନେ ମୋର୍ ବବାର୍ ଝି ଗୁଟେ, ତାପରେ ଝୁନୁ ଗୁଟେ, ତାପରେ ଆମେ ତିନ୍ ବହିନୀ, ମାନେ ସବକର୍ ଜୁଆଇଁ ପୁଅ ଏକା ସାଙ୍ଗେ ହେଲେ କିନି କେତେ ସାରା ଲୋକ୍ ହେଇଯାଏତୁ ନାଇଁ, ଆର୍ ବିହା ବରପନ୍ତି ତ କାହାର୍ ଜରୁରତ୍ ବି ନାଇଁ ପଡ଼ତା, ଆମେ ଆମେ ହିଁ ସାରି ଦେତୁ ମାଇ ଲାଗୁଛେ। ଆମର୍ ଘରେ ହେତ୍କି ଲୋକ୍ ଅଛୁ, ହେଁ। ତ ଛାଡ଼ ସେ ସବୁ କଥାକେ। ହେତ୍କି ଲୋକ୍ ଅଛୁ। ଆମର୍ ତ ଖାନଦାନ୍ ହିଁ କେତେ ନି କେତେ ବଡ଼, ଦୁଇ ପଟ୍ ନାଇଁ ମାରଲେ ନାଇଁ ହଉଥିବା ନାଇଁ। ପୁରା ହେନ୍ତା। ତ ଝୁନୁର୍ ବିହା ଦିନେ କିନି ସବକେ ଦେଖାମି। ଝୁନୁର୍ ବିହା ଦିନେ ସବେ ହିଁ ଭିଡିଓରେ ଆସବେ। ଚାନ୍ସ ହିଁ ନାଇଁ ନା। ଭିଡିଓ ବନାଲେ କେନ୍ ଆସେ? ଚାନ୍ସ ହିଁ ନାଇଁ ନା। ଯେନ୍ ଯାହାନା ଜାଣା କରୁଛେ କରୁ, ଆର୍ ମୁଇଁ ନାଇଁ ଛାଣେ। ତ ତାପରେ କିନି ଆଏଜ୍ ମୁଇଁ ମା ଘର୍ ଭିତରେ ସମେଇଥିଲି, ତ ଦେଖିଲି ଇଟା ଜାମ୍ କେନୁ ଆନିକି ରଖିଥିଲେ। ତ ମୁଇଁ ସେ ଜାମ୍ ଚାରିଟା ବେଟି ଆନିଛେଁ ବଲ ତ କଲେ କଲେ ଆର୍ ଯାଇକରି ଭିତରୁ। ମୁଇଁ କେବେ ନାଇଁ ଯାଏ, ବାକି ଆଜ୍ ଯାଇଥିନି କୁଲା ଖୁଜବାର୍ ଲାଗି ବୋଲିକେ ଜାମ୍ ମିଲଲା ତ ଆନି ପକାନି। ଆରୁ ତାପରେ ଇଟା କାଟଲି, କାଟି କରିକିନି ଆମେ ଖାଇଲୁଁ। ଝୁନୁ ତ ନାଇଁ ଖାଇବାଲା, ତ ଝୁନୁକେ ନାଇଁ ଦେନୁ, ଆମେ ଖାଲି ଆମ ମଝିଆ ମା ଆର୍ ମୁଇଁ କରି ଦୁଇ ଲୋକ୍ ଖାଇ ପକାଲୁ। ତ ଇନ କିନି ଶାଗ୍ ହେଇଯାଇଥିଲା ନା ରେଡି, ଆରୁ ଇନ କିନି ହେଇଯାଇଥିଲା ନା ଖଟା ବି ରେଡି। ତ ଦୁଇଟା ଶାଗ୍ ଯେତେବେଲେ ରାନ୍ଧନି କିନି, ଆଏଜ୍ ମୂଲା ଡାଲରେ ନୁନ୍ ଲଗାବାର୍ ମୁଇଁ ପାସରି ଯାଇଥିନି। ତାର୍ ସାଙ୍ଗେ ସାଙ୍ଗେ କିନି କମ୍ ହିଁ ନୁନ୍ ଲଗଉଛେଁ ମୁଇଁ। ଆମର୍ ଘରେ ଟିକେ କମ୍ ଖାଏସନ୍ କିନି, ତ ହେନ ରାନ୍ଧବାର୍ ହିସାବରେ ଇନ ବି କମ୍ ହଉଛେ। ତ ଆଏଜ୍ କିନି ଦେବ୍ ବି ମତେ ଗୁଏଲ୍ ଦଉଥିଲେ, ତମେ ହେନୁ ଆସ୍ଲାକେ ରନ୍ଧାବଢ଼ା ପାସରି ଗଲ ନା କାଁ ବୋଲିକରି। ତ ବୁଆ ମା ଘରକେ ତ ମୁଇଁ ଗଲେ ମୋର୍ ଘରକେ ପାସରି ଯାଏସିଁ, ରନ୍ଧାବଢ଼ା କାଣା ଏ। ତାପରେ ଇଣ୍ଡକ୍ସନ୍ ଲଗାବାର୍ ଥିଲା ମତେ, ତ ଇନ କିନି ମତେ ଦେବ୍ କେ କହି କହି ମୁଇଁ ଅଥା ହେଇଯାଇଥିନି ନା ଯେ 2-4 ଦିନ୍ ହେଲା କହୁଛେଁ ଯେ ଇଟା ଟିକେ ପ୍ଲଗ୍ ଟିକେ ଲଗେଇ ଦିଅ, ମୁଇଁ ଇଣ୍ଡକ୍ସନ୍ ଚଲାବାର୍ ଅଛି ବୋଲିକରି। ତ ଆମର୍ ଘରର୍ ତାର୍ କେବୁଲ୍ ମାନେ ସପୋର୍ଟ ହିଁ ନାଇଁ କରବାର୍। ତ ଇଟା ଫେର୍ ଗୁଟେ ମୁଇଁ ତାର୍ ଆନି ମଙ୍ଗେଇଥିଲି, ସେନ ଫେର୍ ପ୍ଲଗ୍ ଗୁଟେ ଫେର୍ ଭଲ୍ଟା ଆନି ମଙ୍ଗେଇଛେଁ, ଜାନିଛ, ସେ 10 ଟଙ୍କିଆ ବାଲାଟା ନାଇଁ, ସେ ଭଲ୍ଟା ଗୁଟେ ଆନିଛେଁ। ଏଇଟାକେ ମୁଇଁ ଲଗଉଛେଁ। ସେତ୍କି ଭିତରେ ଲାଇଟ୍ ପଲାଲା। ଲାଇଟ୍ ପଲାଲା କେ ଝୁନୁ ତାର୍ ଟେଲର୍ ମେସିନ୍ କେ ଛାଡ଼ି କରି ବାହାରିଛେ, ଆର୍ ମତେ ଇନ ଲାଇଟ୍ ଦେଖଉଛେ। ତ ଆଏଜ୍ ସେ ସିଲଉଥିଲା କିନି ସେ ଜଗନ୍ନାଥ ମହାପ୍ରଭୁ ଡ୍ରେସ୍। ଇଟାର୍ ଇ ଜଗନ୍ନାଥ ମହାପ୍ରଭୁଟା ସିଲାବାର୍ ତିନେ ମୋର୍ 12 ବାଜଛେ। କାଟି ବି ନା ଜାନୋ କେ ଗୋ ସୁନ୍ଦରୀ? ନାଇଁ ହୋ। ହଁ। କିଛି ନାଇଁ, ଚଉଲ୍ ଆନଲ? ହେଁ? କାଲକେ ଆନିଯିବି। କାଲକେ ନାଇଁ ଦିଏ ନା ପରେ। କେନ୍ କହିଲା? କେନ୍ କହିଲା? ତମର ବୁଆ। ନେଟ୍ ନାଇଁ ଚାଲଲା ତ ଯାଇଥିଲା ବଜାର କେ। କେନ୍? ଅସ୍ମି। କାଲକେ ନାଇଁ ଦିଏ ନା କେ ମାମୁଁ, ଲାଷ୍ଟ ନା କେନ୍ କହିଲା? କହିଲା କାଲକେ ଆନି, ଆଜ୍ ଆନି, କାଲକେ ବି ଆସୁ ହେଲା। ତୋର ଶାଶୁ ମା, ସରି, ମୋର୍ ଶାଶୁ ମା ଜି। ହଏ, ତୋର ଶାଶୁ ମା ଯାଇଛ ତ ନେଟ୍ ନି ବାଜବାର ଯେ ତ ସବ୍ ଭାଗି ଆଇଲେ ନା ପରେ। କାଲି ଉଇଲ୍ ଭାଜି ଆଣିଥିଲ ପରେ? ଉଇଲ୍ ଡାଲ୍ ନାଇଁ ମିଲି ହୋ। ଆଜ୍ ଉଇଲ୍ ଡାଲ୍ ଫାଇନାଲି ମିଲିଛି। ମଟର ଚନା ଦୁରା ବି ଆନିଥିତ କି ନି? ମଟର ଚନା ବାଲା ଥିଲା।